ଫ୍ରେଣ୍ଡସ୍, ଆଜିକା ଇ ପ୍ରକାର ଷ୍ଟାଟସ୍ ଭିଡ଼ିଓ ବନାବାକେ ଶିଖ୍ମା, ଯେନ୍ଟା କି କାଇନମାଷ୍ଟର ଆପ୍ଲିକେସନ୍ ସାହାଯ୍ୟରେ। ତ ଆଶା କରୁଛେଁ ଭିଡ଼ିଓଟା ସମସ୍ତଙ୍କୁ ଭଲ୍ ଲାଗିଥିବା। ଯେନ୍ ମାନେ ଭିଡ଼ିଓ ବନାବାକେ ଚାହୁଁଛ, ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ଆଉ ହଁ ଭାଇମାନେ, ଭିଡ଼ିଓକେ ଭଲ୍ ଲାଗଲା, ଭିଡ଼ିଓକେ ଗୁଟେ ଲାଇକ୍ କରବା ସାଙ୍ଗେ ସାଙ୍ଗେ ଚ୍ୟାନେଲ୍ ଗୁଟେ ସବସ୍କ୍ରାଇବ୍ କରିଦିଅ। ଆର୍ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦିଅ, କାଏଁ ଯେ କି ଆମେ ଯେତେବେଲେ ବି ନୂଆ ଭିଡ଼ିଓ ଛାଡ଼ମୁ, ସର୍ବପ୍ରଥମେ ଆପଣ ଦେଖିପାରବେ। ତ ଲେଟ୍ ନି କରୁଁ, ଆସ ଟ୍ୟୁଟୋରିଆଲ୍କେ ଷ୍ଟାର୍ଟ କରୁଁ। ପହେଲା ତ ଆମେ କାଇନମାଷ୍ଟରକେ ଓପନ୍ କର୍ମା। ଓପନ୍ କରି ସାରିଲା ପରେ ଆମେ ପ୍ଲସ୍ ବାଲା ଆଇକନ୍ କ୍ଲିକ୍ କର୍ମା। କ୍ଲିକ୍ କରି ସାରିଲା ପରେ ଆମେ 9:16କେ କ୍ଲିକ୍ କର୍ମା। ତାପରେ ମିଡ଼ିଆକେ ଯିମା, ମିଡ଼ିଆରୁ ଗୁଟେ ବ୍ୟାକଗ୍ରାଉଣ୍ଡଟେ ସିଲେକ୍ଟ କର୍ମା। ଦେଖୁନ୍, ମୁଇଁ ବ୍ଲାକ୍ କଲର୍ ବ୍ୟାକଗ୍ରାଉଣ୍ଡ ଆଡ଼୍ କରି ନଉଛେଁ, ଆର୍ ଇତାର ଲେନ୍ଥକେ ବଢ଼େଇ ନଉଛେଁ ମୁଇଁ 25 ସେକେଣ୍ଡ। ତ ରାଇଟ୍କେ କ୍ଲିକ୍ କର୍ମି, ଫାର୍ଷ୍ଟକେ ପଲେଇ ଆଇମି, ଲେୟର୍କେ ଯିମି, ଲେୟର୍ ମିଡ଼ିଆକେ ଯିମି, ଆର୍ ଗୁଟେ ମୁଇଁ ଇନେ ଫଟୋଟେ ଆଡ଼୍ କରି ନଉଛେଁ। ଦେଖୁନ୍, ମୁଇଁ ଫଟୋଟେ ଇନେ ଆଡ଼୍ କରିନେଲି, ଆର୍ ଇତାର ଲେନ୍ଥକେ ବଢ଼େଇ ନେମି ଭିଡ଼ିଓ ଲାଷ୍ଟ ତକ୍ ଆମର୍। ରାଇଟ୍କେ କ୍ଲିକ୍ କର୍ମା, ଫାର୍ଷ୍ଟକେ ପଲେଇ ଆଇମା, ଆର୍ ଫଟୋକେ ଟଚ୍ କରିକିରି ଆମେ ସାମ୍ନାରେ ଜୁମ୍ କରିକିରି ଆମେ ତାକେ ସେଟ୍ କରିନେମା। ଦେଖୁନ୍, ଇନ କଲର୍ ଆଡ଼ଜଷ୍ଟମେଣ୍ଟକେ ଯିମା, କଲର୍ ଟିକେ ଆଡ଼ଜଷ୍ଟମେଣ୍ଟ କରିଦେମା। ଦେଖୁନ୍। କଲର୍ ଆଡ଼ଜଷ୍ଟ ହେଇଗଲା ପରେ ଆମେ ଦେଖି ଠିକ୍ ସେ ସେଟ୍ କରିନେମା। ରାଇଟ୍କେ କ୍ଲିକ୍ କର୍ମା, ଲେୟର୍କେ ଯିମା, ଲେୟର୍ ଆଉ ଗୁଟେ ଏନେ ଆମେ ଫଟୋ ଆଡ଼୍ କର୍ମା। ଦେଖୁନ୍। ଦେଖୁନ୍, ଆଉ ଗୁଟେ ଫଟୋ ଆଡ଼୍ ହେଇଗଲା ପରେ ଆମେ ତାକେ ଜୁମ୍ କରିକିରି ସେଟ୍ କରିନେମା, ଟିକେ ଜୁମ୍ କରିକିରି ତାକେ। ଦେଖୁନ୍। ଇତାର ଲେନ୍ଥକେ ବଢ଼େଇଦେମା ଆମେ ଭିଡ଼ିଓ ଲାଷ୍ଟ ତକ୍। ତାପରେ ଆମେ ଇନର କଲର୍ ଆଡ଼ଜଷ୍ଟମେଣ୍ଟ ଟିକେ କରିନେମା। କଲର୍ ଆଡ଼ଜଷ୍ଟମେଣ୍ଟ ହେଇସାରିଲା ପରେ ରାଇଟ୍କେ କ୍ଲିକ୍ କର୍ମା, ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା, ଆଉ ଗୁଟେ ଆମେ ଇନର ଆଉ ଗୁଟେ ଫଟୋଟେ ଆଡ଼୍ କର୍ମା। ଦେଖୁନ୍, PNGର। ତାକେ ଆମେ ସେଟ୍ କରିନେମା। ଦେଖୁନ୍। ତାର ଲେନ୍ଥକେ ଆମେ ଲାଷ୍ଟ ତକ୍ ନେଇଯିମା, ଫାର୍ଷ୍ଟକେ ପଲେଇ ଆଇମା ଆଉର୍ ତାକେ ଆମେ ହ୍ୱାଇଟ୍ କଲର୍ କରିଦେମା। ଦେଖୁନ୍। ଦେଖୁନ୍, ଆମର୍ ଫାର୍ଷ୍ଟଟାକେ 255 ବଢ଼େଇ ନେମା, ଆଉ ମଝିଟାକେ ଆମେ 215 କରିଦେଲେ ଆମର୍ ହ୍ୱାଇଟ୍ କଲର୍ ହେଇଯିବା। ହେଇସାରିଲା ପରେ ରାଇଟ୍କେ କ୍ଲିକ୍ କରିନେମା, ଲେୟର୍କେ ଯିମା, ଲେୟର୍ ମିଡ଼ିଆକେ ଯିମା, ଆଉ ଲିରିକ୍ସ ଟେମ୍ପଲେଟ୍ ଭିଡ଼ିଓଟେ ଆଡ଼୍ କରିନେମା। ଦେଖୁନ୍, କେ ଯିମା, ହାଇଲାଇଟ୍ରୁ ସେଟ୍ କରିନେମା। ଦେଖୁନ୍, ତାପରେ ରାଇଟ୍କେ କ୍ଲିକ୍ କରିନେମା, ଆଉ ଟିକେ ଜୁମ୍ କରିନେମା। ଦେଖୁନ୍, ଆଡ଼ଜଷ୍ଟ ହେଇଗଲା ପରେ ଆମେ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା, ମିଡ଼ିଆରୁ ଆଉ ଗୁଟେ ଆମେ ଏନେ ବ୍ଲାକ୍ ସ୍କ୍ରିନ୍ଟେ ଆଡ଼୍ କରିନେମା। ଦେଖୁନ୍, ଆମେ ଏଇଟା ରୋଟେଟ୍ କରିନେମା। ରୋଟେଟ୍ ହେଇସାରିଲା ପରେ ଜୁମ୍ ଟିକେ କରିଦେମା। ଦେଖୁନ୍, ଜୁମ୍ ହେଲା ପରେ ଆମେ ବ୍ରାଣ୍ଡିଂକେ ଯିମା, ବ୍ରାଣ୍ଡିଂରୁ ଆମେ ଏଟାକେ ସ୍କ୍ରିନ୍ କରିନେମା। ଦେଖୁନ୍, ସ୍କ୍ରିନ୍ ହେଇଗଲା। ତାର ବ୍ୟାକ୍ ପଲେଇମା, ବ୍ୟାକ୍ରୁ ଆମେ ଇତାର ମ୍ୟୁଜିକ୍ ଯେନ୍ଟା ଭଲ୍ୟୁମ୍ ମ୍ୟୁଟ୍ କରିନେମା। ଦେଖୁନ୍, ଏତ୍କି କରି ସାରିଲା ପରେ ଫାଇନାଲି ଆମର୍ ଭିଡ଼ିଓଟା ବନିଗଲା। ଜୟ ମା ସମଲେଇ।